ହ୍ୟାଲୋ, ହାଏ, ନମସ୍କାର, ମୁଇଁ ବବୁନ ମିଶ୍ର ଆପଣଙ୍କୁ ସ୍ୱାଗତ କରୁଛେ ମୋ ଚ୍ୟାନେଲ୍ ବବୁନ ମିଶ୍ର ଅଫିସିଆଲକେ। ଆଉ ଆଜି ଆମେ ଗୋଟେ ବହୁତ ସୁନ୍ଦର ଜାଗାକେ ବୁଲିଯିମା। ମୋର୍ ଘର୍ ଯେନ୍ଟା ବିନକା, ବିନକାର ପୁରା ପାଖେ ଏକା ଅଛେ, ମାନେ 3 କିଲୋମିଟର୍ସ ଦୂରରେ ଅଛେ ଗୋଟେ ଜାଗା, ସେଟାକେ କହେସନ୍ ପାପକ୍ଷ ଘାଟ, ପାପଛି ଘାଟ। ତ ସେନେ କାଣା ହେଇଥିଲା, ସେଟା କେନ୍ତା ଜାଗାଟେ, ବହୁତ ଜନ୍ ପିକନିକ୍ କରି ଆଏସନ୍, ବହୁତ ଜନ୍ ବୁଲି ଆଏସନ୍। ତ ମୁଇଁ ନେମି ଆଜି ବୁଲେଇ ସେନକେ। ସେ ପାପକ୍ଷକେ ଯେନ୍ଟା ମୁଇଁ କହୁଥିଲି, ପାପକ୍ଷର ଗୋଟେ ଛୋଟ୍, ମାନେ ମୁଇଁ ଯେତେ ଜାନିଛେଁ, ପୁରା ତ ନାଇଁ ଜାନିଥିମି, ବଟ୍ ସାନ୍ ହିସାବରେ କହବାର୍କେ ଚାହୁଁଛେଁ କଥା ବେଲେ ସେଟା ହଉଛେ, ପାପକ୍ଷ ଘାଟଟା ହଉଛେ ଗୋଟେ ବରଗଛଟେ ଅଛେ ବହୁତ ବଡ଼ଟା ମହାନଦୀର ସାଇଡ଼୍ରେ। ସେଟା ଏବେ ଡେଭଲପ୍ କରୁଛେ, ଜଗନ୍ନାଥ ମନ୍ଦିରଟେ ବନାଉଛେ, ତା ସାଇଡ଼୍ ସାଇଡ଼୍ ମନ୍ଦିର ମାନେ ହଉଛେ, ବଟ୍ ଆଗ ଏନ୍ତା କିଛି ନାଇଁ ଥାଇ। ତ ଆଗ ବରଗଛ ହିଁ ଥିଲା ଆଉ ମହାନଦୀ ଥିଲା। ତ ସେନେ କହେବାର୍କେ ଶୁନବାର୍କେ ମିଲସି, ଆଉ ତାର୍ ସାଙ୍ଗେ ସାଙ୍ଗେ ସେନେ ଲେଖା ବି ହେଇଛେ, ମୁଇଁ ଦେଖିଛେଁ କି ଗଜପତି ମହାରାଜ ପୁରୀର ତାଙ୍କୁ କିଛି ଗୋଟେ ଅଭିଶାପ ମିଲିଥିଲା, ଯେନ୍ଥିର ଲାଗି ସେ ଥୁକଲେ ସେନେ ତାଙ୍କର୍ ପାଟିରୁ ପୋକ୍ ପଡୁଥିଲା। ତ ଇନକେ ଯେତେବେଲେ ସେ ଚାଲି ଚାଲି ବୁଲୁଥିଲେ, ଆସ୍ଲେ ଆସ୍ଲେ ଆସ୍ଲେ, ଆଉ ଗ୍ରହଣ ଯେନ୍ ପଡ଼୍ସି, ଗ୍ରହଣରେ ସେ ହେନ୍ତା ପହଞ୍ଚିଲେ। ତାପରେ ଗ୍ରହଣ ସରଲା ପରେ ଗାଧସୁଁ ଆମେ, ତ ସେ ଗାଧଲେ ସେନେ। ତ ସେନେ ଗାଧି ସାରଲା ପରେ ସେନର୍ ଯେନ୍ ବରଗଛର ଅରଗଲି ଯେନ୍ ଥିସି, ମାନେ ସେ ଯେନ୍ ଗ୍ୟାପ୍ ଥିସି ଗଛ୍ ଭିତରେ, ସେ କଣାରୁ ସେ ଗଲେ ଆଉ ତାପରେ ଥୁକଲେ ଯେ ସେନୁ ତାଙ୍କୁ ଆଉ ପୋକ୍ ନାଇଁ ପଡ଼ଲା ତାକର୍ ପାଟିରୁ। ତ ସେଟା ହଉଛେ, ତ ସେନେ ସେଟା ପାପ ତାଙ୍କର୍ ଯେନ୍ଟା ହେଇଥିଲା ସେଟା କ୍ଷୟ ହେଲା, ତ ସେଥିର୍ଲାଗି ସେଟାକେ ପାପକ୍ଷୟ କହେସି ଆଉ ସେଟାକେ ପାପଛେଇ ଘାଟ ବି ଲୋକେ ମ୍ୟାକ୍ସିମମ୍ କହେସନ୍ ସମସ୍ତେ।